ଆରେ ବାବୁ, ଟିକେ ରସ ପଞ୍ଚକ ଗେଇ ଯାଇଥିବାର କଥା। ହଁ, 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 ହଁ। ହଁ। ଏ ଆମେ ତ ଗଉଡ଼ ମଉଡ଼ ହାଉଡ଼ ଜାତି ନାଇଁ ଜାନୁ ଫେଇକି। ଆମେ ତ ଗଉଡ଼ ମଉଡ଼ ହାଉଡ଼ ଜାତି ନାଇଁ ଜାନୁ ଫେଇକି। ଆରେ ସକାଳ ପାଇଲେ, ସକାଳ ପାଇଲେ, ସକାଳ ପାଇଲେ, ସକାଳ ପାଇଲେ ଏ ଆମର ଗୁରସ୍ ଦୁହା କାରବାର, ଆମେ ଗଉଡ଼ ମଉଡ଼ ହାଉଡ଼ ଜାତି ନାଇଁ ଜାନୁ ଫେଇକି। ଆରେ ଗାଈକୁ ଛାନ୍ଦିଣ, ବାଛୁରୀ ବାନ୍ଧିଣ, ଛିରି ଘିଚୁ ଲିପି। ଏ ଗାଈକୁ ଛାନ୍ଦିଣ, ବାଛୁରୀ ବାନ୍ଧିଣ, ଛିରି ଘିଚୁ ଲିପି। ଆମେ ତ ଗଉଡ଼ ମଉଡ଼ ହାଉଡ଼ ଜାତି ନାଇଁ ଜାନୁ ବେକି। ଆହୋ, ଅବଧାନେ। ଅବଧାନେ। ତମେ ଯେତେବେଲେ ଗାଏ ଗୁରସ୍ ଦୁହନ କରି ଯାଏସ ଗୁହାଲକେ, ଓହୋ। କେନ୍ ପୋଜିସନରେ ବସବାର, କେନ୍ତାକେ ଠେକି ଧରି କେନ୍ ପୋଜିସନରେ ଗୁରସ୍କେ ଧୁଆ ଯାଏସି? ହଁ। କେନ୍ ପୋଜିସନରେ ଠେକିକି ଚେପା ଯାଏସି? ତାର ଟିକେ ଆକ୍ସନ ହଉଥିବା। ଆକ୍ସନ ଟିକେ ବତାବାରକେ ପଡବା। ବତାବାକେ ପଡବା। ତାହେଲେ ବତେଇ ଦେମା। ହଁ। ଆରେ ବାବୁ, ଇନ ତ ଗାଏ ନାଇଁ ନ। ହଁ। କେନ୍ତା କରି ହେଲେ ପୋଜିସନ ବତେଇ ପାରମି? ହଁ। ଯେ ଆଜ୍ ବେଲେ ଛନେ କର ଲାଗି ତମେ ଗାଏ ଟିକେ ହେତ ବୋଲେ ଭଲ। ହେଁ? ମୁଇଁ କେନ୍ତା କରି ଗାଏ ହେତି? ଆରେ ବେଟା, ତାର ଆକ୍ସନ କର, ତୁଇ ରିଅଲ ଗାଏ ହେଇଗଲେ। ଆରେ ନିଜରଟା ନିଜେ ତାର ମାନେ ଆକ୍ସନ କରବାକେ ପଡବା। ନିଜରଟା ନିଜେ କରବାକେ ପଡବା। ହଁ। ଆରେ ବାବୁ, ତାହେଲେ କରବାକେ ପଡବା। ହଁ। ଆରେ ବାବୁ, ଯେତେବେଲେ କୁକୁରା ଡଖିଆ ଆସବୁ ଗୁହାଲକେ। ହଁ। ପାହା ପକେଇ ଦେଲେ ପିଚ୍ କରବା। ହଁ। ଆରେ ଘିଚି ଦେଲେ ଲିଚ୍ କରୁଥିବା। ହଁ। ହଁ। ଆରେ ବାବୁ, ଏତଲେ କହେଲା କଥାରେ ଅଛେ। କାଣା ଅଛେ? ଆରେ আগলি গিଜ, ପଛଲି ଗିଜ, ବସଲା ବୁଢ଼ା ଚେପାଲା, ଟେଙ୍ଗରା ଗିଜ ବେଲା। ହଁ। ହଁ। ବୁଝି ପାରଲୁ ତାର ଭାବ ଅର୍ଥ କାଣା ଯେ? କାଣା ଏଟା? ଆରେ আগলি গିଜ, ପଛଲି ଗିଜ, ବସଲା ବୁଢ଼ା ଚେପାଲା, ଟେଙ୍ଗରା ଗିଜ। ବଏଲେ? ଆରେ ଯଦି ମାଇ ଗାଏ ଯଦି କ୍ଷୀର ଖୁଅଉଥିବା ଛୁଆକେ। ହଁ। ଗାଏର ତ ଗିଜ୍ ରହେଲା ଗୁଟେ ପାଖେ। ହଁ। ଛୁଆ ଯଦି କ୍ଷୀର ଖାଇବା ବେଲେ ତାର ଗିଜ୍ ରହେବା କେନ୍ ଆଡ଼େ? କେନ୍ ଆଡ଼େ ରହେବା? ଗାଏର ଆଗ ଆଡ଼େ ନି ରହେ ରେ ବେଟା। ହଁ, ହଁ, ହଁ। ଆର୍ ଗାଏର ଗିଜ୍ ଆଡ଼େ ଛୁଆର ମୁହଁ ନି ରହେ। ହଁ। ହେଥିର୍ ଲାଗି আগলি ଗିଜ, ପଛଲି ଗିଜ, ବସଲା ବୁଢ଼ା ଚେପାଲା, ଟେଙ୍ଗରା ଗିଜ ବଏଲେ। ହଁ। ହେଁ? ହଁ। ଟେଙ୍ଗରା ଗିଜ ବଏଲେ କାଣା ଯେ ବୁଝି ପାରଲୁ? କାଣା ସେଟା? ଆରେ ବେଟା, ଏ ଠେକି। ହଁ। ହେ ତାର କା ଗିଜ୍ ଅଛେ କେଁ? ନାଇଁ ନ। ହେ ରଖିଦେଲେ ବୋଲେ ଏନ୍ତା ବି ଢୁଡୁଙ୍ଗି ଯିବା। ହଁ। ଆର୍ ଫେର୍ ସିଧା କରିଦେଲେ ଇଆଡ଼େ ଢୁଡୁଙ୍ଗି ଯିବା। ହଁ। ହେ ତାର ତ ଗିଜ୍ ନାଇଁ ନ। ନାଇଁ ନ। ହେଥିର୍ ଲାଗି ତାର ନାଁ ଦିଆ ହେଇଛେ ଟେଙ୍ଗରା ଗିଜ। ଆଚ୍ଛା, ଆଚ୍ଛା, ଆଚ୍ଛା। ଆରେ ବାବୁ, ଏନ୍ତା ନାଇଁ ହେଇପାରେ। ଆରେ ଗାଏର ଚାରଟା ଛିର୍ ଅଛେ। ହଁ। ଚାରଟା ଛିର୍ ଯେନ୍ ଅଛେ। ହଁ। ପ୍ରଥମ ଛିର୍ ଘିଚିଲେ କାହାକେ ଦିଆଯାଏସି? କାହାକେ ଦେସନ୍? ପ୍ରଥମ ଛିର୍ ଯେତେବେଲେ ଘିଚା ଯାଏସି, ଧରିତ୍ରୀ ଦେବତାକେ ଦିଆଯାଏସି। ହଁ। ଦ୍ୱିତୀୟ ଛିର୍ ଘିଚିଲେ କାହାକେ ଦିଆଯାଏସି? କାହାକେ ଦେସନ୍? ଧର୍ମ ଦେବତାକେ ଦିଆଯାଏସି। ଆର୍ 3 ନମ୍ବର? 3 ନମ୍ବର ଛିର୍ କାହାକେ ଦିଆଯାଏସି ଜାନିଛୁ? କାହାକେ? ହେ ମୋର୍ ଠେକିଥି ରଖା ହେସି। ଓହୋ, ଆର୍ 4 ନମ୍ବର? 4 ନମ୍ବର ବାଛୁରୀ ଛୁଆ ଲାଗି ରେ ବେଟା। ହଁ, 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 ହଁ। ଆରେ ବାବୁ, ପ୍ରଥମ ଛିର୍ ଘିଚିଲେ କେନ୍ତା ଆବାଜ ଆଏସି ବୋଲଛୁ? ବୁଆ, ଇ ଛିର୍ ମାନେ ଘିଚିଲେ ବି ଆବାଜ ହଉଛେ? ଆବାଜ ଆଏସି ରେ ବେଟା, ଆମର୍ ସାରେସ୍ ମାଲା ଗଉର ଆଜ୍ଞା ମାନେ ବି ଥିବେ, ପଚରେ ଦେଖ। ହଁ। ଯେ ଛିର୍ ବି ଆବାଜ ଆଏସି ରେ ବେଟା। ତାହେଲେ ଗୁଟେ ଛିର୍ କେ ଧରିକିରି ଘିଚିଲେ ତାର ଆବାଜ କେନ୍ତା? ଆରେ ପହେଲା ଛିର୍ କେ ଯେତେବେଲେ ଘିଚି ଦେବୁ, ଘିର୍ର, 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 ଘିର୍ର କରବା। ଆର୍ ଦୁଇଟାକେ ଧରିକିରି ଘିଚିଲେ ତାର ଆବାଜ କେନ୍ତା? ତୁଇ ହତିଆ ବୋଲୁଛୁ ବେଟା। ହଁ। ଘିର୍ର ଘମ୍ ସର୍ ସମ୍, ଘିର୍ର ଘମ୍ ସର୍ ସମ୍ ବୋଲବା। ଓହୋ, ଆର୍ ବନେ ଟିକେ ଖାଚକି ଖାଚକି ଘିଚି ଦେଲେ ତାର ଆବାଜ କେନ୍ତା ହେବା? 3 ନମ୍ବର ବୋଲଛୁ। ଖାଚକି। ଘରଲୋ ଘାଲୋ ପରଲୋ ପାଲୋ, ଘରଲୋ ଘାଲୋ ପରଲୋ ପାଲୋ ବୋଲବା। ଓହୋ, ଆର୍ ଗୁରସ୍ ସରିଗଲେ ତାର ଆବାଜ ଏ ବୁଆ, ସେ କଥା ନି କହନ, ଗୁରସ୍ ତ ସରି ଯାଇଥିବା ନ। ହଁ। କେନ ହେଲେ ବାହାରିବା? ଲାଷ୍ଟ ଆରେ ବାବୁ ଘିଚି ଦେଲେ patch, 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 patch କରବା, ବର କରବା ରେ ବେଟା। ତୋର ଗୁରସ୍ ହେନ୍ତା ବାହାରୁଥିବା। ମୋର୍ ଗୁରସ୍ ବାହାରବା ବେଟା, ଦେଖବୁ ପକେଇଦେମି ଯେ କାହିଁ ନି ବାଜେ, ଗାଏରଟା ସିନା ବାହାରବା। ଗାଏରଟା ବାହାରବା। ଆର୍ ମୋରଟା ବାହାରବା ବଲସି ବେଟା। ହଁ, ହଁ, ହଁ। ଆରେ ଗୀତେ କହେ ଭକ୍ତ ଶବର ପଦ ଠିକ୍ ଠିକ୍। ଗୀତେ କହେ ଭକ୍ତ ଶବର ପଦ ଲେଖେ ଠିକ୍ ଠିକ୍। ଆମେ ତ ଗଉଡ଼ ମଉଡ଼ ହାଉଡ଼ ଜାତି ନେଇ ଜାନୁ ବେକି। ଘର୍ର ଘମ୍ ସର୍ ସମ୍। ଘର୍ର ଘମ୍ ସର୍ ସମ୍। ଏ ଭରଲୋ ଭାଲୋ। ପରଲୋ ପାରଲୋ। ଭରଲୋ ଭାଲୋ। ପରଲୋ ପାରଲୋ। ୟା ଦେଖ ତ। ମତେ ଦେଖ ତ। ୟା ଦେଖ ତ। ମତେ ଦେଖ ତ। ହାୟ ରେ କଟିଂ। ମେହାଜି ମିଟିଂ। ହାୟ ରେ କଟିଂ। ମେହାଜି ମିଟିଂ। ଯା ଗାଡ଼ିକେ। ସବଲେ ସେଟିଂ। ଯା ଗାଡ଼ିକେ। ସବଲେ ସେଟିଂ। ଆଗୋ କକା। ଓ। କକା ଗୋ। ଓ। ଆଗୋ ବୋବା। ଓ। ବୋବା ଗୋ। ଓ। ଆଗୋ ମଶା। ଓ। ମଶା ଗୋ। ଓ। ଆଗୋ ବୁଆ। ଓ। ବୁଆ ଗୋ। ଓ। ଆଗୋ ବୁଆ। ଓ। ଏ କନିଆ ମାନେ। ନେଇ ଆସି। ଓ କର। ଅବଧାନେ, ଗୁଟେ କଥା ରେ ବାବୁ, ଯେ ଗୁଟେ କଥା ଅଛେ। ହଁ। ଆରେ ମୋର ନାଁ ଚନ୍ଦ୍ରସେନା ଭାଇ, ଚନ୍ଦ୍ରସେନା ହୋ ଚନ୍ଦ୍ରସେନା। ଏ ମୁଇଁ ତ ଗାଏ ଚରେ ଚରେଇ ହେଲି ନ ଜୁନା, ହେଲି ନ ବନା ଭାଇ, ମୋର ନାଁ ଚନ୍ଦ୍ରସେନା ହୋ ଚନ୍ଦ୍ରସେନା। ବାବୁ, କେନ୍ତା ହେଇଛେ ଜାନିଛୁ? କେନ୍ତା? ଆରେ ଘିନିଛେ ମୁଇଁ ବରାଡ଼ି ହଲ। ଫାନ୍ଦୁଛେ କେ ମୁନଗା ନଙ୍ଗଲ ଭାଇ, ମୁନଗା ନଙ୍ଗଲ। ଅପ୍ ଧାନେ। ଅପ୍ ଧାନେ। ମୁନଗା ନଙ୍ଗଲ ତୋର ବୁଆର ଦିନେ ଫାନ୍ଦସନ୍? ନି ଫାନ୍ଦନ୍। କେନେ ଫାନ୍ଦସନ୍? ପଛରେ ଯାଇ ଗାଁ ଥି ବି ଚାଷୀ ଆଜ୍ଞା ମାନେ ଥିବେ। ବଏଲେ? ମୁନଗା ଗଛ୍ ନୁ ଆର୍ ବରକସ୍ ଗଛ୍ ପାଇଲୁନ ରେ ବେଟା। ମୁନଗା ଗଛ୍ ବହୁତ ବରକସ୍। ତୋର ରେଙ୍ଗାଲ ଗଛ୍ ଗୁଲା ହେଇଥିଲେ କାଁ କରବୁ, ଭିତରେ ତ ତାର ପୁଲା ହେଲା। ଓହୋ। ହେ। ବଡ଼େ ବରକସ୍। କେତେ ବରକସ୍ ଯେ ଆଜ୍ଞା ମାନକେ ପଚରା। ହଁ, ହଁ, ହଁ। ବରାଡ଼ି ହଲ୍ ରେ ବାବୁ ଇଟା ବାହିଛେଁ। ହଁ, ହଁ, ହଁ। ଉଷାସିଆ ନଙ୍ଗଲ ଫାନ୍ଦବୁ କେଁ? ହଁ, ହଁ। ମୋରଟା ହଉଛେ ମାଲ ଜମିନ। ହଁ। ଜମିନର ବାବଦରେ କହିଥିତି, କାଁ କରବୁ, ଟାଇମ୍ ନି ପୁରବା। ବେଶ, ବେଶ, ବେଶ। ହେଁ? ହଁ। ଆରେ ଘିନିଛେ ମୁଇଁ ବରାଡ଼ି ହଲ। ଫାନ୍ଦୁଛେ କେ ମୁନଗା ନଙ୍ଗଲ ଭାଇ, ମୁନଗା ନଙ୍ଗଲ। ଇ ଯୋଡ଼ା ବଙ୍କେ ମୁଇଁ ହିସ୍ କରିଅଛେଁ, ହିସ୍ କରିଅଛେଁ। ତାର ଜୁଆଡ଼ ପରଚେଲ କାଣା ଜାନିଛ? କାଣା? ଆର୍ ସାଲେ ମତେ ଜୁଆଡ଼ ପରଚେଲ ସିନା ଭାଇ, ମୋର ନାଁ ଚନ୍ଦ୍ର ସେନା ହୋ, ଚନ୍ଦ୍ର ସେନା। ଆରେ ଘିନିଛେ ମୁଇଁ ହିରୋ ସାଇକେଲ। ଏ ବାବୁ, ଚିପି ଦେଲେ ବାଜୁଛେ ବେଲ ରେ, ବାଜୁଛେ ବେଲ। ଆଚ୍ଛା, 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 ଆଚ୍ଛା। ଆରେ ଘିନିଛେ ମୁଇଁ ହିରୋ ସାଇକେଲ। ଚିପି ଦେଲେ ବାଜୁଛେ ବେଲ କେ, ବାଜୁଛେ ବେଲ। ତାର ୱାଲ ଖୁଟି ନେ ଯେ ପମ୍ପ ଦେଉଅଛେ, ପମ୍ପ ଦେଉ। ୱାଲ ଖୁଟି ନେ ଆର୍ ପମ୍ପ କେନ୍ତା କରି ମାରୁଛେ? ଏ ବେଟା, ଏଟା ବେଟିଆ କୁଚି କୁଚି ଭରସି। ହେନ୍ତା କେ? ହଁ। ଆରେ ମୁଚା ଖାଉଅଛେ 13 ପୁଡ଼ିଆ ପାନା ବେ, ମୋର ନାଁ ଚନ୍ଦ୍ର ସେନା ହୋ, ଚନ୍ଦ୍ର ସେନା ଭାଇ, ଚନ୍ଦ୍ର। ଅପ୍ ଧାନେ, ଆମର ନନୀକେ ଦେଖଲ କା ବୋଲଛେ। ତମର ନନୀକେ? ହଏ, ହଏ। କେଡ଼େଟା? ଏଡ଼କିଟା। ଆର୍ କେଡ଼େଟା? ଏଡ଼କିଟା। ଫେର୍ କେଡ଼େଟା? ପରର ଘରକେ ଖଟି ଯିବାର ବତିରିଆଟା। ଓହୋ, ବଏଲେ ତମର ନନୀକେ ଡାକବ? ହଏ। ଡାକ। ଡାକମା ଟିକେ। ଡାକି ଦିଅ। ଏ ବନସୁର ନନୀ। ଏ ବନସୁର ନନୀ ବୋଲେ ଏନ୍ତା ହେ ଆଡ଼େ ନନୀ ଗୁଟେ ହଁ କରୁଛେ ଓ କରବାର ଲାଗି। ଅପ୍ ଧାନେ, ତମର ବୁଝା ମାନେ ସବୁ ଫେଲ୍। କେନ୍ତା? ଆମ ନନୀ କେତେ ସଇ ସଙ୍ଗାତ, ମକର, ଆମ୍ ଫୁଲ, ଲିମ୍ ଫୁଲ, ଜାମ୍ ଫୁଲ, କୁରେ ଫୁଲ ବସିଥିବା। ହଁ। ମୋର୍ ଦାଦା ଚନ୍ଦ୍ରସେନା ମତେ ଏ ଡାକୁଛେ ବୋଲିକି ନନୀ ମୁଲ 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 ହସୁଥିଲା। ଓହୋ, କେନ୍ତା ସେ ନନୀ ଅଟକି ଗଲା? ଏ ବୁଢ଼ାର ମେଛାକେ ଦେଖି ନନୀ ସଟକି ଦେଲା। ଆରେ ତ ଆମର ନନୀ ନାଁ କାଁ ଅଛେ କି ନି? ନାଁ ଅଛେ, ଗାଁ ଅଛେ, ଲେଞ୍ଜ ଅଛେ, କାନ ଅଛେ, ନୁ ଅଛେ, ମୁଡ ଅଛେ, ସବୁ ଅଛେ ରେ ବେଟା। ଓହୋ, ବୋଇଲେ ସବୁ ଅଛେ? ସବୁ ଅଛେ। ତମର ନନୀର ଜାତକ ନାଁ ଧର ଆର୍ ଜାତକ ନାଁ ଧରିକି ଡାକବାର୍ କେ ପଡବା। ହଁ, ହଁ, ହଁ। ହଁ। ଜାତକ ନାଁ ଧରିକି ଡାକମା। ବାସ୍। ଇ ତାରି ନାରି ତାରି ନାନା, ତାରି ନାରି ନା। ହଇ। ଇ ତାରି ନାରି ତାରି ନାରି ତାରି ନାରି ନା, ତାରି ନାରି ନାରି ନା। ହେ ତାରି ନାରି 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 ତାରି ନାରି ନା, ତାରି ନାରି ନାରି ନା। କାହିଁ ଗଲୁ ସୁରୁ ନନୀ, ବୁହେନ୍ କୁଟିଲା ରେ ଧନ, ବୁହେନ୍ କୁଟିଲା। ତତେ ଡାକି ଡାକି ମୋର୍ ତ ତଣ୍ଟି ଶୁଖିଲା, ବୁହେନ୍ ସମିଆ ହେଲା। ତତେ ଡାକି ଡାକି ମୋର୍ ତ ତଣ୍ଟି ଶୁଖିଲା, ବୁହେନ୍ ସମିଆ ହେଲା। ଅପ୍ ଧାନେ। ଅପ୍ ଧାନେ। ନନୀ ତ ନି ଆସଲା, କାଣା କର୍ମା ବୋଲଛି। ଆରେ ଏନ୍ତା ଡାକଲେ ନି ଆସେ ତମ ନନୀ। ହେଁ? ଟିକେ ଭଲ୍ କରି ଡାକ। ବୋଇଲେ କେନ୍ତା କରି ଡାକଲେ ଆସବା? ହଁ, କେନ୍ତା କରି ଡାକଲେ ଆସବା? ଏ ବନସୁରୁ ନନୀ। ଚଲ। ଏ ନନୀ, ଆରେ, ଆରେ, ଆରେ। ହଁ। ନନୀର ଦେଖା ସାକ୍ଷାତ ନି ବଏଲା ଧାନେ। ବିଲକୁଲ ନାଇଁ, ବିଲକୁଲ ନାଇଁ। ପିନ୍ ନାଇଁ ନ। ହଁ। ପିନ୍ ଛାଡ଼ିକରି ପଲେଇ ଆଲି ଆଗେ ହରବର, କାଁ କର୍ମା? ଯା ତ ସବ୍ କୁଛା କୁଛି ନ। ହେ ଆସ ରେ ଆସ ମୋର୍ ବୁହେନ୍ କୁଟିଲା। ହେ ଆସ ରେ ଆସ ମୋର୍ ବୁହେନ୍ କୁଟିଲା। ଏ ତତେ ଡାକି ଡାକି କରି ଅଧା ରାତି ତଣ୍ଟି ଶୁଖିଲା। ଏ ତତେ ଡାକି ଡାକି ନନି, ଅଧା ରାତି କଟି ଶୁଖିଲା। ଆସ ରେ ଆସ ମୋର୍ ବୁହେନ୍ କୁଟିଲା। ଆସ ରେ ଆସ ମୋର୍ ବୁହେନ୍ କୁଟିଲା। ଗଗଷ୍ଟୁ ଆସିଛେ ଗଉଡ଼ ପିଲା ଗା। ଏ ତତେ ଅଧା ରାତି ଡାକି, ଡାକି ଡାକି ତଣ୍ଟି ଶୁଖିଲା। ଏ ତତେ ଅଧା ରାତି ନାନୀ, ଡାକି ଡାକି ତଣ୍ଟି ଶୁଖିଲା। ଅବଧାନେ, ହି ଆସ ରେ ମୋର୍ ବୁହେନ୍ କୁଟିଲା, ଡାକୁଛେ ଗା ହେଇ ଗୁଲଗୁଲା। ଅବଧାନେ, ଆମର୍ ସାରସମାଲ କମିଟିର ସେ ଆଜ୍ଞା ଜଣେ, ହଁ, ହଁ। ଆମର୍ ଢୁଲିଆ କଲା ଏବଂ ଚନ୍ଦ୍ରସେନା କଲାରେ ମନମୁଗ୍ଧ ହେଇକରି କିଛି ଗୁଟେ ଭାରତ ମୁଦ୍ରା ଅର୍ପଣ କରିଛନ୍ତି, ବଲାନ ଦେଖବାର। ହରି ବଲ। ତାଙ୍କର ଦୁଃଖ ଯାଇ ସୁଖ ପ୍ରାପ୍ତ ହଉ, ବଲାନ ଦେଖବାର। ହରି ବଲ। ସେହି ବୁଢ଼ା ରାଜା ଆମର୍ ଦେବତା, ହଁ। ଆଜି ଯେନ୍ ଉପଲକ୍ଷେ ଯେନ୍ ହଉଛେ, ହଁ, ହଁ। ସେ ବୁଢ଼ା ଡଙ୍ଗର, ହଁ। ତାଙ୍କର ପରିବାରକେ ସୁଖ ଶାନ୍ତିରେ ରଖିଥାନ୍ତୁ, ବଲାନ ଦେବାର। ହରି ବଲ। ଆଉ ପ୍ରେମ ସେ। ହରି ବଲ। ହି ଆସ ରେ ମୋର୍ ବୁହେନ୍ କୁଟିଲା। ଏ ଡାକୁଛେ ହେଇ ଗୁଲଗୁଲା। ଆସ ରେ ମୋର୍ ବୁହେନ୍ କୁଟିଲା। ଡାକୁଛେ ହେଇ ଗୁଲଗୁଲା। ନେଇ ଆଇଲେ ତୁଇ ନନି ଜୀବନ ଗଲା। ନେଇ ଆଇଲେ ତୁଇ ନନି ଜୀବନ ଗଲା। ଭାବିଲେ କେ ରସିଆ ପିଲା ଗୋପାଳ ଗଲା ରେ। ଏ ମୋର୍ ବୁହେନ୍ କୁଟିଲା ଗା, ତତେ ଡାକି ତଣ୍ଟି ଶୁଖିଲା। ଏ ଅନିସୁର କୁଟିଲା ଗା, ତତେ ଡାକି ତଣ୍ଟି ଶୁଖିଲା। କାଣା ତାର ଭାବ? ଇଟା ଏବାର କାଲିର ଗୀତ ନେ ସେ ରେ ବାବୁ। ହଁ, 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 ହଁ। ଇ ଗୀତକେ ମୁଁ ଗାଉଥିଲା କିଏ ଜାଣିଛୁ? ମୋର୍ ଗୁରୁ ଅଭି। ହଁ, ହଁ, ହଁ। ହେଁ? ହଁ। ସେ ଟାଇମର ଗୀତ। ହଁ। ଆ ନାଇଁ ନେଲେ ତୁଇ ନାଇଁ ନେ ମୋର୍ ପିଚଲ ଭେଣ୍ଡିକେ। ଏ ନାଇଁ ନେଲେ ତୁଇ ନାଇଁ ନେ ମୋର୍ ପିଚଲ ଭେଣ୍ଡିକେ ଗା। କାଏଁ ଯେ ଭାଙ୍ଗି ଦେଉଛୁ ଗା, ହାତ ଧରି ଭେଣ୍ଡି ରଖିଥା। କାଏଁ ଯେ ଭାଙ୍ଗି ଦେଉଛୁ ରେ, ହାତ ଧରି ଭେଣ୍ଡି ରଖିଥା। ଏ ନନି ସୁରୁ ନନି, ଇ କବାଡ଼ିଟା ତୋର ଗା, ଆସିଛେ ଦାଦା ତୋହର, ଆସିଛେ ଦାଦା ତୋହର। ଆରେ ହିଟୁ ହିଟୁ ତେବେ କେତେ ହେସହର ବରମା। ଏଇ! ହିଟୁ ହିଟୁ ତେବେ କେତେ ହେସହର ବର ଗୋ। ରସିଆ ଦାଦା ଗୋ ମୋର, ରସିଆ ଦାଦା ଗୋ ମୋର। ଆରେ ଉଠା ତୋର ବହୁକେ, ଆରେ ହିଟା ବା ଖିଡ଼କିକେ ରେ। ଏ ଭୁକେ ମୁଇଁ ଥରି ଗଲିନ, ସୁସେ ମୁଇଁ ଥରି ଗଲିନ। ଭୁଗାଡ଼େ ମୁହଁ କରିଛନ୍ ମୋର୍ ମହୁମା, ଧରିଛନ୍ ଭାଇ ଜୁଏ, ଧରିଛନ୍ ଭାଇ ଜୁଏ। ଆରେ ଉଠା ତୋର ବହୁକେ, ହିଟା ବା ଖିଡ଼କିକେ ରେ, ଭୁକେ ମୁଇଁ ଥରି ଗଲିନ, ସୁସେ ମୁଇଁ ଥରି ଗଲିନ। ଭୁଗାଡ଼େ ମୁହଁ କରିଛନ୍ ମୋର୍ ବହୁ ଗୋ, ଧରିଛନ୍ ଭାଇ, ଧରିଛନ୍ ଭାଇ। ଆରେ ନେଇ ରହେଲେ, ଆରେ ନେଇ ରହେଲେ ନେଇ ରହେବା କନିଆ ହେବୁ ମୋର ଗା। ଏ ବିନ୍ ମହତିଆ ବାଲା ଯୁଗା ମା ପର ଭୁର୍ସା କିରା। କାଁ ହେଲା ଯେ? କନିଆ ବୋଲବୁ? କନିଆ ବୋଲବୁ? କିଏ କହେଲା କନିଆ ବୋଲି? ନାଇଁ, ମତେ କନିଆ ବୋଲବ କା ସେଟା? ତତେ କେନ୍ତା କରି କନିଆ ବୋଲତି? ମତେ କେନ୍ତା କରି କନିଆ ନି? ତତେ କେନ୍ତା କରି କନିଆ ବୋଲମି? କହେଲା କି ନାଇଁ? କହେଲା। ଇଏ ଏତେ ଆଜ୍ଞା ମାନେ ଅଛନ୍, ଏତ୍କି ଆଜ୍ଞା ମାନକେ ପଚରେ ତକ୍ ମୁଇଁ ତତେ କନିଆ ବୋଇଲି କାଁ? ନାଇଁ, କନିଆ ନି ବୋଲି କାଁ? କନିଆ ବୋଇଲି କାଁ? କାଁ ବୋଇଲୁ? କନିଆ କାହାକେ କହେସନ୍ ଜାନିଛୁ? କନିଆ ନି ବୋଲି। ଆରେ ବେଡ଼ି, କନିଆ କାହାକେ କହେସନ୍ ତତେ ବୁଝେଇ ଦେମି କାଁ? କାହାକେ କହେସନ୍? ଯାହାକେ ବିହା ହେସନ୍, ଏନ୍ତା ଲୁକ ବାକ ଗଦେଇ କରି ଯେନ୍ ଝିଅକେ ବିହା ହେସନ୍। ହଁ। ବିବାହିତା ଝିଅ। ହଁ। ତାହାକେ କହେସନ୍ କନିଆ। ଆର୍ ଯେ ବିହା ନି ହେଇଥାଏ? ତାହାକେ କୁହାଯାଏସି କନ୍ୟା। କନ୍ୟା ଅର୍ଥ? ଯେନ୍ ଝିଅ ବାହା ନି ହେଇଥିବା, ହଁ, ତାହାକେ କହେସନ୍ କନ୍ୟା। ଆରେ ବେଡ଼ି, କଥାରେ ଅଛେ, ଜ୍ୟେଷ୍ଠ ଭ୍ରାତା ପିତା ତୁଲ୍ୟ। ହଁ, ହଁ। ବଡ ଭାଇ ବାପା ସମାନ ବଏଲା। ସମାନ। ତତେ କାଏଁ, ମୁଇଁ ତତେ କନିଆ ବୋଲମି କେଁ? ତତେ କନିଆ ନି ବୋଲି। ହେ ତ ପରର ଝି ନି ରହେଲେ ନି ରହେବା। ତୁଇ ତ ମୋର୍ ପେଠେ ସଲିଆ ଆସଲା ବୁହେନ୍, ତୁଇ ହେଲେ ଘର ଦୁଆର ଚଲାବୁ ବୋଲଛେ। ହଏ, ହଏ, ହଏ। ଆରେ ନାଇଁ ରହେଲେ ନାଇଁ ରହେବା, ଘର ଚଲାବୁ ମୋର ଗା। ରସିଆ ଦଦା ଗୋ ମୋର, ରସିଆ ଦଦା ଗୋ ମୋର। ହଁ ଯେ, ତୁମେ କେତେବେଲୁ ଆସ୍ଲ ନା? କେତେବେଲୁ ବୋଲଛୁ, ଇ ଘଡ଼ି। ଇ ଘଡ଼ି ବେଲେ? ଏ ଛନେ ହଉଛେ ଆଇଲି ନ। ଇ ଘଡ଼ି ବେଲେ କାଁ? ହଏ। ଭାଷା କଇଟା? ଇଟା ଇ ଘଡ଼ି ବୋଲେ ଇଟା ନୂଆଟା ଗୁଟେ। ବୋଲେ କେତେବେଲୁ ଆସ୍ଲ ନ? କେତେବେଲୁ ବୋଲଛୁ? ହଏ। ଛଦତିଆ ବଛା ଦେଖିଛୁ? ଛଦତିଆ ବଛା? ଛଦତିଆ ବଛା ଦେଖିଛୁ? କେତେବେଲୁ ଆଇଲ? 5ଟା ବେଲୁ ଆଇଲି ନ ରେ ବେଡ଼ି। 5ଟା ବେଲୁ ଆଇଲ? ହଏ। ବେଲ ବେଲା ବି ପାଞ୍ଚଟା ବେଲ ଅଛେ। ପାଞ୍ଚଟା ଅଛେ। ପାଞ୍ଚଟା ଅଛେ। ହଁ। ଯଦି ପାଞ୍ଚଟା ବେଲ ଅଛେ, ହଏ। ପାଞ୍ଚଟା ବେଲ ଦେଖେଇ ଦିଅ। ପାଞ୍ଚଟା ବେଲ ଦେଖେଇ ଦେମି। ହଏ। ଆରେ ସକାଲ ପାଇବା ଯେତେବେଲେ ପୂର୍ବ ଦିଗକେ ଠକାବୁ, ଛତା ଏଡ଼କିଟା ଲାଲ ଲାଲ ଜରକେ ତର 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 ଉଦି ହଉଥିବା। ହଁ। ମା ବହନୀ ମାନେ ହେତେବେଲେ କାଁ ବଲବେ ଜାନିଛ? କାଁ କରବେ? ବେଲ ଉଦଲା ନ ବଲବେ ଆର୍ ଛେରା ଛୁରି କରି ଯିବେ ରେ ବାବୁ। ଛେରା ଛୁରି କରସନ୍ କେଁ? ହଁ। ଛେରା ନୁଡା କରସନ୍। ଓ ଛେରା ନୁଡା କରବେ। ସେଟା ହେଲା ଗୁଟେ ବେଲ। ସେଟା ହେଲା ଗୁଟେ ବେଲ। ହଁ, ଗୁଟେ। ଆଜି ବାବାର ମନ୍ଦିର ଯାଇଥିଲୁ, ତିନି ଖେନ୍ଦିଆ ପତର ଆନିକରି ଆଇଥିଲୁ। ହଁ। ହେ ଗଛେ ଯେନ୍ ଥିସି, ଏଟା ଗୁଟେ କାଣା? ତିନି ଖେନ୍ଦିଆଟା ବୁଝଛ? ହଏ। ବାବାର ମନ୍ଦିର ଯେନ୍ ଲାଗ୍ସି ଯେନ୍। ହଏ। ହେଟା ବି ବେଲ ବଛା ଚାପର ଏଟା। ଚାପର ଏଟା। ହଁ। ଆର୍ ଗୁଟେ କାଣା ଜାନିଛୁ? କାଣା? ଆରେ ତୋର ବହୁକେ ଯେତେବେଲକେ ମୁଇଁ ବିହା ହେଲି, ହଁ। ଆମର ଯେନ୍ ହିରୋ ସାଇକେଲ ଥିଲା, ହଁ। ଯତୁକ ଦେଇଥିଲେ, ସେଥି ଗୁଟେ ବେଲ ଲଗେଇଥିଲି। ହଁ। ଏନ୍ତା ଭିଡ ଗହଲି ଯେ ଯାଉଥିବୁ ବେଲ ମାରିଦେବୁ, କିରିଂ କିରିଂ କରୁଥିଲା। କେତେଟା ହେଲା? ତିନଟା ହେଲା। ତିନଟା ହେଲା। ହଏ। ଆରେ ସାରେସ୍ ମାନେ ମୋର୍ ଭାଇ ମାନେ ଥିବେ, ଦେଖୁ ଯା ତିନ୍ ଅଙ୍ଗଲିଆଟା, ଏହା ଲମ୍ବଟା, ଓଟା ଗୁଟେ କିଛି କିଛି ଭିଡ଼ି ଥିବେ। ହଁ। କେତେଟା ହେଲା? ଚାରଟା ହେଲା। ଆର୍ ଗୁଟେ ଜାନିଛୁ? ହଁ। ଆର୍ ଗୁଟେ ବି କହେମି। ଆର୍ ଗୁଟେ ବେଲ ନି କହବା, ପାଞ୍ଚଟା। ଆରେ ବେଡ଼ି, କଥାରେ ଦେଖ। ଝିର୍ ଲାଗି ଜୁଏ ମହଗା, ପୋର୍ ଲାଗି ବହ। ଝିର୍ ଲାଗି ଜୁଏ ମହଗା, ପୋର୍ ଲାଗି ବହ। ହଁ। ମିସ୍ କଲ୍ କଥାକେ କିଏ ପଚରେ ନନି, ମେସେଜ ଦଉଛେ ଜହ ବେଲା। ହଁ। ଏଭର ମୋବାଇଲ। ଏଭର ମୋବାଇଲ, ସେ ମୋବାଇଲ ଫୋନ। ହଁ। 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 କେତେ ହେଲା? ପାଞ୍ଚଟା ହେଲା କି ନି ହେଲା? ହେଲା ପାଞ୍ଚଟା ବେଲ। ପାଞ୍ଚଟା ବେଲ ହେଲା। ହଁ। ବହୁକେ ଡାକ। ହଁ ଯେ, ତମକୁ ବି ଉଲଗିଟିଆ ହଉଛେ। ଏ ବୁଆନ, ଉଲ୍ଦି ଉଲ୍ଦା ନି ହୋ, ସବ୍ ପଡିଯିବା, ମୁଇଁ ଖୁତାଟେ ଦେମି ବୋଲଛେଁ। ଯେ କାଁ ହେଲା ମତେ ଡାକଲ? କାଁ ହେଲା ବୋଲୁଛୁ? ହେ। ତୋର ବହୁକେ ଡାକ, ତୋର ବହୁ ନ କବାର ଅଛେ, ମୋର୍ ନ, ତୋର ନ ଆର୍ ମୋର୍ କବାର ନାଇଁ ନ। ହେନ୍ତା କେଁ? ହଏ। ହଲୋ ବହୁ। ଡାକ, ଡାକ। ନା ନା ବହୁ। ତୋର ବହୁକେ ହେନ୍ତା ଡାକଲେ ଆବା ବେଡ଼ି? ହେନ୍ତା ଡାକଲେ ଆବା କେଁ? କେନ୍ତା ଡାକଲେ ଆବେ? ରସେଇ ବସେଇକି ଡାକ, ଟୋରୋ ଟୋରୋ ଆବା। ହଁ। ଆରୁ ଲା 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 ଲା, ଲା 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 ଲା। ହେ ଲା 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 ରେ ଲା ରେ ଲା ରେ ଲା। ହେ ଲା ରେ ଲା ରେ ଲା ରେ ଲା ରେ ଲା ରେ ଲା ଲା। ଲା ରେ ଲା ରେ ଲା ରେ ଲା ରେ ଲା ରେ ଲା ଲା। ଲା ରେ ଲା ରେ ଲା ରେ, ଲା ରେ ଲା ରେ ଲା ଗୋ, ଲା ରେ ଲା ରେ ଲା ରେ ଲା ରେ ଲା।